କିସ୍ଟା ମ। ଭଲ ଅଛି ରେ। ବେସ୍। Oh, no, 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 no. ଏ ଭାଇ ଚଉବନ, ତୁଇ ଇଟା କାଁ କରୁଛୁ? ହେଁ? ଚଉବନ ଘିଞ୍ଚେ ତୁଇ? ଏ, ମୁଇଁ ଚଉବନ ମାରି ଦେଇଛେ କାଁ? ପଞ୍ଚ ପଞ୍ଚ ଛଅ ପଞ୍ଚ ବି ବୋଲ ଦେ। ହେନ୍ତା ତ ଦିଶୁଛୁ ରେ ଭାଇ। ଆରେ ଭାଇ, ମୁଇଁ ଚରଣ ହେ। ଚରଣ ହେ? ହଁ। ଆରେ, ବହୁତ ଦିନ ହେଇଗଲା ନା ବୋ। ହେଁ? ବହୁତ ଦିନ ହେଇଗଲା ନା କିନି, ଚିନି ଚୁନା ବି ନି ହେବାର ନା। ବହୁତ ଦିନ? ଏ, ବହୁତ ଦିନ ପରେ ଦେଖା ଚାହା ହେ। ଭାଷା ଟିକେ ଭଲ କହ, କାଁ ଚଉବନ ବହୁତ ବୋଲଛୁ? ହଏ, ଚଉବନ ହେନ୍ତା ଦିଶୁଛୁ ତୁଇ କିନି, ଏ ତୁଇ ଚରଣ ହେ ତ? ହଁ, ମୁଇଁ ଚରଣ ହେ। ଚରଣ ହେ କେ, ହଁ, ହଁ। ଯେ ଇଟା ଇଲା କାଁ କରୁଛୁ ଇଟା? ହଁ, ଇଟା କ୍ଲାସ୍ ଯିବା ଲାଗି। Oh, no! ତ ଖୁବ୍ ଦୂର ନାଇଁ ଚିହ୍ନବାର ଭାଇ। ତୁଇ ସେ ରୂପ କେଁ ଯେ? ଆରେ ବେଡ଼ା, ଏଟା ଟୁକିଲ୍ ଲୋକର୍ ନା ରେ। ହାଁ? ମୁଇଁ ନାଇଁ ଜାନବାର କେ ମକେ ତୁଇ? ନାଇଁ ଜାନବାର ଭାଇ। ଖୁବ୍ ଦିନ ଲକଡାଉନ ହେଇଗଲା ତ ସୋର ସୁରା ନାଇଁ ନା ମୋର୍। ଦେଖ ନୁ ହୋ, ମୁଇଁ ରୂପେନ୍ଦ୍ର କେ ମକେ ଚିହ୍ନି ନାଇଁ ପାରବାର ଯେ ଦେଖ। ତୁଇ ରୂପନ କେଁ? କେଁ ଯେ? ନାଇଁ ବୋ, ମୁଇଁ ଖୁବ୍ ଦିନ ହେଇଗଲା ଚିହ୍ନି ନାଇଁ ପାରବାର ବିଦ୍ୟାରଣ ରେ। ମୁଇଁ ସେ ରୂପେନ୍ଦ୍ର ହେ। ହ୍ୟାଲୋ, ଏନ୍ତା ହେଲେ? ହଁ, ହ୍ୟାଲୋ, ହ୍ୟାଲୋ। ଆରେ ଭାଇ, ମେଛା ଟାଣି କେତେ ନି କେତେ ଗଲା ରେ, ମୁଇଁ ଜୀବନ ଆଛେ ତାର କାଁ କରବୁ? ଲକଡାଉନ ଯେନ୍ତା ବଢ଼ି ଗଲା, ମେଛା ଟାଣି ବି ହେନ୍ତା ବଢ଼ୁଛି ନା। ହେନ୍ତା କେଁ? ଦେଖ ପୁରା ମୋରଟା ଚିକନ ଚାକନ, ମକେ ଚିହ୍ନି ଏକା ପାରବା କଥା। କେଁ କରବି, ଏବେ ଟିକେ ପୁରା ହେମସମ ହେଇଗଲା। ହଁ, କାଁ ପଢ଼ି ଯାଉଛୁ କାଁ? ହଏ, ମୁଇଁ ବି ଇଟା ଯାଉଛେ ବୋ। ଆଚ୍ଛା, କାହିଁ ଯିବୁ? ରୂପେନ୍ଦ୍ର। ହଁ। ମୁଇଁ ନାଇଁ କ୍ଲାସ୍ ନାଇଁ ଯେନ ବୋ। କେଁ ହେଲା? କାଁ ହେଲା, ପଢ଼ି ନାଇଁ ଯାଉଛେ? ନାଇଁ ବୋ, ମୋ ମା ବାପା ତ ଅସୁବିଧା ଅଛନ୍ ବୋ, ମୁଇଁ ହାଇଦ୍ରାବାଦ ଟିକେ ଯିମି ବୋଲଛେଁ ଏଟା ଭାଇ। ଏ ବେଡ଼ା, କାଁ ଲାଗି ହାଇଦ୍ରାବାଦ ଯିବୁ? ଆରେ କାଁ ହେଲା ଯେ? ଆରେ ପଢ଼ାନେ କେତେ ସୁବିଧା ଅଛେ, କେତେ ସରକାର ସୁବିଧା କରୁଛନ୍, ଆର୍ ତୁଇ ହାଇଦ୍ରାବାଦ ଯିବୁ କେଁ? ହାଇଦ୍ରାବାଦ ଯିମି ବୋଲଛେଁ ତ କହୁଛେଁ। ନାଇଁ ଯା, ନାଇଁ ଯା। ଆର୍ କାଁ? ସବୁ ସୁବିଧା ସରକାର ଯୋଗେଇ ଦଉଛେ। ଆଚ୍ଛା। ଖାଇବାକେ ଦଉଛେ, ପଢ଼ବାକେ ବହି ଦଉଛେ, ଅଣ୍ଡା ଦଉଛେ, ଅଣ୍ଡା ଦଉଛେ, ଖାତା ଦଉଛେ, ହଁ, ଆର୍ ଡ୍ରେସ୍ ବି ଦଉଛେ। ଡ୍ରେସ୍ ଦଉଛେ। ଏସ୍ ଖାନା। ବନେଇ ଯୋ, ବନେଇ ତ ଯା ତ ସରକାର ଡ୍ରେସ୍ ବୋ ଆଉ, ହାଁ? ଏଟା ତ ସରକାର ଡ୍ରେସ୍ ନା, ମୁଇଁ ଏସ୍ ଖାନା ମୁନଗା ଡାଲ ଖାଉଛେ। ହାଇଦ୍ରାବାଦ ଟିକେ ଯିମି ବୋଲଛେଁ, ତାର ଟାଇମ୍ ହେଇ ପଲେଇଲା କିନି ବୋ। ହଁ। ନାଇଁ ଯା, ନାଇଁ ଯା, ହେଲା। ହାଁ? ନାଇଁ ଯା, ନାଇଁ ଯା। କେନ୍ତା ସେ କର୍ମା? ଆର୍ ତୁଇ ମୁଇଁ ଏନ୍ତା ସାଙ୍ଗ୍ କରି ସବୁଦିନ ଯାଉଥିମୁ, ଅଣ୍ଡା ସବୁଦିନ ଦଉଛେ, ଏସ୍ କରି ଖାଇମୁ। ଯେ ଅଣ୍ଡା ଦେସି, ସବୁ କିଛି ତ ଦଉଛେ, ମୁଇଁ ତ ଜାନୁଛେ ମୋ ଭେରାଇଟି କେତେ କେତେ ଭେରାଇଟି ଯେ। ହଁ, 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 ଜାନୁଛ ବି ତୁଇ, ଏତେ ବୁଦ୍ଧି ନାଇଁ ନା କେ ତୋର? କାଁ କରବୁ, ପରିସ୍ଥିତି ବାଧ୍ୟ କରୁଛେ ଆନ୍ଧ୍ରା ଯିବା ଲାଗି। ଏତେ ଆନ୍ଧ୍ରା ଟାଇମ୍ ବି ପଲେଇଲା, ମା ବୁଆର ସେଟ୍ ବି ଭାଗି ଯାଇଛେ ବୋ। ହଁ। କାଲି ଠାନୁ ରାତି ଶୁଇ କରି ଯେନ୍ ପଇସା ଗାଡ଼ି ଦେଖେଇ ଦଉছি, ସରିଗଲା କଥା। ମକେ ଯା, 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 ମେତାନ ଲାଗୁଛେ ମା କସମ। ସତେ କେଁ? ଆରୁ? ଆରେ ନାଇଁ ଯା ତୁଇ, ତୁଇ ନାଇଁ ଯା, ସବୁ ସୁବିଧା କରିଦେ, ତୁଇ ନାଇଁ ଯା, ହେଲା। ସରକାର ସବୁ ସୁବିଧା ଅଛି କେଁ? ସବୁ ସୁବିଧା କରିଦେ। ଆଚ୍ଛା, ବୋର ଲାଗୁଛି ବୋ, କ୍ଲାସ୍ ରେ ତ ପଢ଼ା ନି ହେବାର ନା ମ। ଚାଲ୍, ତୋକେ ଗପ ଗୁଟେ କହିଦେବି, ଚାଲ୍। କାଁ ଗପ କହେବୁ? ଏନ୍ତା ଗପ କହିବି ଯେ ସୁନ୍ଦର ମଧୁର ଲାଗ୍ବା ତୋକେ, ହେଲା। ଏନ୍ତା ଗପ କହେବୁ ଯେ? ହଁ। ମୋର୍ ବୁଆର୍ ଦିନଟା କହିମି ତୋକେ। ତୋର୍ ବୁଆର୍ ଦିନଟା? ହଁ, ଚାଲ୍। ତୋର୍ ବୁଆ କି ତୋର୍ ମା ଫେର୍ ବିହା ହେବା, ଗପ କହେବୁ କାଁ? ନାଇଁ, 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 ମୋର୍ ବୁଆ ଦିନ, ହଁ, ଏନ୍ତା ଗପ। ଏନ୍ତା କହେବି? ହଁ, ଏନ୍ତା ଟାଇପର ଗପ ଗୁଟେ ବଢ଼ିଆ। ନାଇଁ କରୁ ତ। ନାଇଁ, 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 ତୋକେ ସୁନ୍ଦର ଗପ ଗୁଟେ କହିଦେବି। ଚାଲ୍, ଏନ୍ତା ଦେଖ ଫେର୍ ତୋର୍ ହିସାବେ ମୁଇଁ ଯାଉଛେ। ହଁ, ଚାଲ୍। ମୁଇଁ ଯଦି ଯୋ ଭଲ୍ କଥା କହେବୁ, ସରକାରର କଥା କହେବୁ ବୋଇଲେ ମୁଇଁ ଆନ୍ଧ୍ରା ଫାନ୍ଧ୍ରା ଛାଡ଼ି ଦେମି ମ। ଠିକ୍, ଠିକ୍। ହଁ, ଠିକ୍ ଅଛେ। କହୁଛେ। ହଁ। ଶୁନ୍। ହଁ, କହ। ଶୁଣୁଥା। ହଁ, ଶୁଣୁଛେ। ମୋର୍ ବୁଆର୍ ଗୁନ୍। ହଁ, ତୋର୍ ବୁଆର୍ ଗୁନ୍ ତ। ହଁ, ବୁଝଲୁ? ହଁ। ମୋର୍ ବୁଆ ରାଇଜର୍ ରଜା ଥିଲା, ବୁଝଲୁ? ରାଇଜର୍? ରଜା ଥିଲା ବେ, ବେ। ରାଇଜର୍ ରଜା? ହଏ, ରାଇଜର୍। ରାଇଜର୍ ବେଲେ ସେ ବ୍ଲେଡ୍ କେ କହେସୁ କାଁ? ନାଇଁ, ନାଇଁ, ଓ ଦେଶର୍ ରଜା ବୋ। ଓ, ଦେଶର୍ ରଜା ନାଇଁ କହେ ତ କେ ବଗା। ହଁ, ଏକା କଥା। ଏକା, ହଁ, ଚାଲ୍। ରଜା ଥିଲା, ବୁଝଲୁ? ହଁ, ସେ ରଜା କେନ୍ତା ହେଲା, ମରିଗଲା? ନାଇଁ, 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 ନାଇଁ। ରାଇଜର୍ ରଜା ଥିଲା। ହଁ। ଆମର୍ ଘୋଡ଼ା ହାତୀ ବଡ଼ ବଡ଼ଟା ଥିଲା। କେତେ ନି କେତେ? କେତେ ନି କେତେ ଥିଲା। ଆର୍? ଯେ ବୋଲତ ଆମ୍ ବୁଆ। ହଁ। ଘୋଡ଼ାକେ ଘୋଡ଼ା ବଗଲା, ହଁ। ଆର୍ ଧୁନ୍ କାଁଡ଼ ଧରଲା, ହଁ। ଆରୁ ମୁର୍ଗ ମାରିଗଲା। ମୁର୍ଗ ବେଲେ କାଣା ସେ ଛେଲ୍ କାଁ? ଛେଲ୍ ବାଗି ଦିଶି, କି ନାଇଁ ଦେଖା? ହରିଣ କହେସନ୍। ହଁ, ହରିଣ କହେ ତ କିନି ବୋ ହେନ୍ତା କଥା। ହରିଣ ମାରିଗଲା। ହଁ, ମାରିଗଲା। ଗଲା ଯେ, ଗଲା ଯେ, ଗଲା ଯେ, ଗଲା ଯେ, ବଡ଼ା ଡଙ୍ଗର କି। ବଡ଼ା ଡଙ୍ଗର। ବଡ଼ ଡଙ୍ଗର। ବଡ଼ ଡଙ୍ଗର, ତାର ଓଡ଼ିଆ ଅର୍ଥ ବଲ। ହଁ, ବଡ଼ ଡଙ୍ଗର କେ ଗଲା। ହଁ। ଗଲା ଯେ ଆମ୍ ବୁଆ, ବୁଝଲୁ? ହଁ। ଯେ ମୁର୍ଗ କେ ଦେଖଲା। ଦେଖଲା। ଲୁକି ଛୁପି, ଲୁକି ଛୁପି କରି ଗଲା। ହଁ। ଆର୍ ମୁର୍ଗ କେ ଦେଲା ମାରି। ଦେଲା ମାରି। ମାରି ଦେଲା ତ ମୁର୍ଗ ମରିଗଲା ନା। ମରିଗଲା। ମରିଗଲା, ମୁର୍ଗୁଣୀ ବି ଆସଲା ତାର ସାଙ୍ଗରେ ମରିଗଲା। ଏ ବୁଆ, ତୋର ବୁଆ ଏନ୍ତା ରାମ ନା ବୋ। ଦେଖ। ମୁର୍ଗୁଣୀ ଫିରି ହେଲା, ଜାନଛୁ ତ? ଆରୁ ସ୍କୁଲ ଗଲା ଅଣ୍ଡା ଫିରି। ଅଣ୍ଡା ଫିରି। ହଁ, ଠିକ୍ ଅଛେ। ମୁଇଁ ଭାଇ ଆର୍ ପଢ଼ା ପଢ଼ି, ତାମାନେ ଆନ୍ଧ୍ରା ଯିବା ବନ୍ଦ କରମି ଟୋଟାଲି। ହଁ, ହଁ। ଅଣ୍ଡା ଫିରି, ସବ୍ କିଛି ଫିରି ସରକାର ଦଉଛେ, କାଁ କାଁ ନାଇଁ। ଠିକ୍ ଅଛେ, ଯା, ମୁଇଁ ଭାଙ୍ଗ ଟିକେ ଖାଇସି। ହଁ, ଭାଙ୍ଗ ମକେ ଖନ୍ ଦେ। ଝାପଗା। କାଁଥିରେ ଭାଙ୍ଗ ରେ? ଇଟା କା? ଇଟା ତୋର ମାଷ୍ଟର ମଦ ମୁନ୍ଦା ପିସି କି ତୁଇ ମଦ ପିସୁ କି ଇଟା ଭାଙ୍ଗ ଶିଖେଇଛେ ଯେ ତୋର ମାଷ୍ଟର? ହଁ, ଲୁକେଇ କରି। ତୁଇ ଏନ୍ତା ହେଲେ ମଦ କାଁ କାଁ ଲୁକେଇ କରି ନି ଆନୁ, ମକେ ଖନ୍ ଦେ, କେନ୍ତା ଲାଗବା ଯେ, ମିଠା ଲାଗ୍ସି କି ମଧୁର ଯିବା ବୋଧେ। ଇଟା ଖା। ହଁ। Oh no! ତାର ଗୁଣ। ହଏ, କେନ୍ତା ଲାଗ୍ସି ଯେ। ହଁ। କାଁ ହେଲା ବୋ, ନାଇଁ ବାହାରୁଛି ରେ? କେନ୍ତେ କୁଚମି ଗା ନାକେ? ନାଇଁ। ମୁଇଁ ପହଲେ କହୁଛେଁ। ଏ ବଡ଼ା, ଇ ଦାଁତେ କୁଚ। ଦାଁତେ କୁଚମି କେରେ? ଏ ନାକେ କୁଚୁଛି, ଦେଖ। ହଁ। ଥୁ। ନାକେ କୁଚୁଛି। ଥୁ, ଆନ, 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 ପଢ଼ି ଦେଖ, ପଢ଼ି ଦେଖ, ପଢ଼ି ଦେଖ। କାଣା ହୋ? ନି ନୁଞ୍ଚା ନୁଞ୍ଚା ମଧୁମାର କେନ୍ କମ୍ପାନୀ ଯେ ବାବୁ, ଦେଖ, ଦେଖ, ଦେଖ। ଶିଖାମି ସବୁଟା। ହଁ, 1800, ଚୁନାଗଞ୍ଜ। ଏ ବୁଆ, ବୁଆ। ଏ ବେଟା, ପାଠ ପଢ଼ିଛୁ, ହେତ୍କି ଗୁଟେ ତ ନା? ହଁ। ତୁଇ ପାଠ ପଢ଼ିଛୁ, ଖଣେ ବି ତୋର ବୁଦ୍ଧି ଜ୍ଞାନ ନାଇଁ କେଁ? କହିଦେ, କହିଦେ। ସରକାର ତ ସବୁ କିଛି ଦଉଛେ, ଭକୁଆଟା ଭାଙ୍ଗ ଆର୍ ଫିରି ଦେସି କେଁ? ନାଇଁ ତ। Oh no! କାଣା ନୁ? ସ୍ୱାସ୍ଥ୍ୟ ପକ୍ଷେ କ୍ଷତିକାରକ ବୋଲଛେ, कैंसर भी हो सकता है। ଆରେ ଭାଇ। ହଁ? ମୁଇଁ ଇଟାକେ ଧ୍ୟାନ ନାଇଁ ଦେବାର୍ ନା। ଧ୍ୟାନ ନାଇଁ ଦେବାର୍। ହଇ। ଦେଖ, ଦେଖ, ତ କ୍ୟାନ୍ସର ହୋନା, ଦେଖ। ଆରେ ଭାଇ, ସତ୍ କଥା କହିଲୁ। आज ही छोड़े, कल करे ବୋଲୁଛେ। ହେଁ? ଏ ଛାଣବାଟା ପକ୍କା ହେ ଭକୁଆ, ଦେଖ। ଠିକ୍। ଭାଙ୍ଗ ଖାତେ କାଣା, ସରକାର କାଣା ତୋକେ ଇନ୍ସୁରାନ୍ସ ଦଉଛେ କାଁ? ଆରେ ଭାଇ, ମରବା ଲାଗି। ଇଟା ନାଇଁ ଖାଇପାରେ ଭାଇ। ଇଥିରେ ଏନ୍ତା ଅଛେ ବୋଲି ମୁଇଁ ନାଇଁ ଜାନତି ରେ ଭାଇ। ସ୍ୱାସ୍ଥ୍ୟ ପକ୍ଷେ କ୍ଷତିକାର ଭାଙ୍ଗ ଖାଇଲା। ଛାଣି ଦେବି କେଁ? ପୁରା ଛାଣି ଦେ। ଠିକ୍ ଅଛେ। ଚାଲ୍, ଯୋ, ଯୋ। ଦେଖନୁ, ମକା ଆନ୍ଧ୍ରା ଯିବାଟା ଛଣାଲା, ତୁଇ ଭାଙ୍ଗ ଖାଉଛୁ, ତାର ଫେର୍ ବି ଦେଖନୁ। ଠିକ୍ ଅଛେ ଭାଇ। କେତେ କ୍ୟାନ୍ସର ହେସି, ଦେଖ, ଲେଖା ହେଇଛେ କାଣା, ତୁଇ ପାଠ ପଢ଼ଲୁ କି ନାଇଁ ଗା? ତୁଇ ସବୁ କଥା ଦେଖା, ତୁଇ ଗପ ଗୁଟେ କରେ ଭାଇ, ତୁଇ ମକା ବି ବଢ଼ିଆ ଲାଗବା। ଚାଲ୍, ଚାଲ୍, ପାଠ ପଢ଼ି ଯାଉ, ଇ ଗପ ଛାଡ଼ି ଦୁ ଆର୍ ଚାଲ୍ ପାଠ ପଢ଼ା ଯାଉ। ଠିକ୍ ଅଛି, ଠିକ୍ ଅଛି, ଚାଲ୍। ଠିକ୍, ଚାଲ୍, ଚାଲ୍, ଚାଲ୍।